ହ୍ୟାଲୋ ଗାଇସ୍, ଆଜି ଆମର ସାଙ୍ଗେ ଅଛନ୍ ଝୁରି ମାରୁ, ତାଙ୍କର ସହିତ ଟିକେ କଥା ହେମା, ଦେଖମା ସେ ଆଜି କାଣା ଆପଣମାନଙ୍କର ଲାଗି ସ୍ପେଶାଲ ରଖିଛନ୍। ହାଏ ଭାଇ। ହାଏ, ହ୍ୟାଲୋ, ମୋର୍ ନାଁ ମିଷ୍ଟର ରିଙ୍କୁ ଦାସ ଝୁରି ମାରୁ। ଆମର ହେଇଛେ ନାଁଟା ଦିନେ ନାଇଁ କଥା ହେଲେ କିଛି ନାଇଁ ରୁଚୁଥାଇ, ଚାଟିଂ କରି କରି ବାଉରି ଲୋ, କେତେ ରାତି ନାଇଁ ଶୁଇ, କେତେ ରାତି ନାଇଁ ଶୁଇ। ଇହାଦେ ଗୁରି କଲୁ ସେଟିଂ ଗୁଟେ ନୂଆ ଦିଲ ବାଲା, ମତେ ମିଲୁଥିଲା ଯେ ଲାଡ଼ ସବୁ ସେ ନେଇଗଲା। କାଣା ହେଇଗଲା ସଜନୀ କେ, କାଣା ହେଇଗଲା? ଆରେ ବାବୁ ସୁନା ବୋଲି ଭାବୁଥିଲୁ ଯେ, ଅସାଥୀ ଅସାଥୀ। ଆରେ ମଉକା ଦେଖି ଫାଇଦା ଉଠାସି, ତୁଇ ରାନୀ ବନେ କରି ରଖିଥିଲୁ ଯେ, ଯତନ୍ତି ଯେ ଯତନ୍ତି। ଆରେ ଦୁଇ ଗାଲେ ଚୁନା ଲଗେଇ ଦେ। ଆପଣ ଲାଗି ପୁରା ସୁପର ହିଟ୍ ଗାନା ଗୋଟେ ଦେବି, ଯେନ୍ଟାକି ଭିଡିଓ ଭାଇରାଲ ହେଇଥିଲା, 1,84,000 ହେଇଛେ। ଆରେ କୁହୁଲି କୁହୁଲି ଜଲୁଛେ ନିଆଁ, ତୁଇ ଗଞ୍ଜୁଆ କେ ମୁଇଁ ମଦୁଆ। ଆରେ କୁହୁଲି କୁହୁଲି ଜଲୁଛେ ନିଆଁ, ତୁଇ ଗଞ୍ଜୁଆ କେ ମୁଇଁ ମଦୁଆ, ପିଇଲେ ମତେ ଲାଗ୍ବା ନିଶା। ମଦ ପିଇବ କହଲେ କଲେ ଗାୟନା ଗାଇବ ଜହରି ସେ। ମଦ ପିଇବ କହଲେ କଲେ ଗାୟନା ଗାଇବ ଜହରି ସେ। ଆରେ ଗଞ୍ଜୁଆ ମଦୁଆ ଦୁଇ ଭାଇ ଚାଲି ଗଲେ ଭାଟି ସାଲ୍କେ। ଆରେ ଗଞ୍ଜୁଆ ବଏଲା ଯହୁଁ ଯହୁଁ, ମଦୁଆ ବଏଲା ରହୁ ରହୁ। ଡାଡା ଡାଡା ଡାଙ୍ଗ ଡାଡା ଡାଡା ଡାଙ୍ଗ ଡାଡା ଡାଡା ଡାଙ୍ଗ ଡାଡା ଡାଡା। ଡାଡା ଡାଡା ଡାଙ୍ଗ ଡାଡା ଡାଡା ଡାଙ୍ଗ ଡାଡା ଡାଡା ଡାଡା। ଆରେ ଗଞ୍ଜୁଆ ମଦୁଆ ଦୁଇ ଭାଇ ଚାଲି ଗଲେ ଭାଟି ସାଲ୍କେ। ଆରେ ଗଞ୍ଜୁଆ ବଏଲା ଯହୁଁ ଯହୁଁ, ମଦୁଆ ବଏଲା ରହୁ ରହୁ। ହାଏ ଗାଇସ୍, ଇଏ ମୋର ଇଏ ଫଲୋ କରବ, ରହଲି। ତ ଦେଖୁଥିବେ ଆମର ଛୁରୀ ମାରୁ ଯେ କି ଦର୍ଶକର ଆମର ମୁଢ଼ି, ତାଙ୍କର ତ ମୁଢ଼ି ବିକବାର ତାଙ୍କର ପୁରା ଫେମସ୍ ହେ। ସେ ଗୀତ ଗାଇକେ ଦର୍ଶକ ମାନଙ୍କର ମନ କିଣିଥିସନ୍। ତ ଦେଖୁଥିବେ କେତେ ପୁରା ସବୁବେଲେ ତାଙ୍କର ପାଖେ ପୁରା ଭିଡ଼, ତାଙ୍କର ମୁଢ଼ି ଖାଇବାର ଲାଗି। ବହୁତ ଭଲ୍ ବନାସନ୍, ସମସ୍ତଙ୍କ ସାଙ୍ଗେ ସେ ଦିଲ ଖୁସରେ ସେମାନେ ମୁଢ଼ି ବନେଇକରି ସମସ୍ତଙ୍କୁ ଖୁଆଇଥିସନ୍। ଦେଖୁଥିବେ ତାଙ୍କର ମାନେ ସବୁବେଲେ ମାନେ ତାଙ୍କୁ ଗାଲି ଗୁଲଜ ବି ବହୁତ ମିଲଥିସି। ଆମର ବବା ବି ଆଇସନ୍, ଦେଖୁନ୍ କେନ୍ତା ଗାଲି କରୁଛନ୍ ଯେ ସବୁବେଲେ ତାଙ୍କୁ ଖୁସିରେ ସମସ୍ତେ ଗାଲି ବି ଦେସନ୍ ଆଉ ତାଙ୍କୁ ତାଲି ବି ମିଲସି ଭଲ୍ କରି। ତ ଆଜି ଝୁରି ମାରୁ ସହିତ ଦେଖା ହେଇଥିଲା, ଆଉ ଆଗକେ ଆଉ ଅନେକ ଲୋକର ସହିତ ଆମେ ଭେଟ ପଡ଼ମା ଭାଇ। ଆଜି ଲାଗି ଏତେ ରହୁଛୁଁ।